ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ସମସ୍ତଙ୍କୁ ମୋର ଜୁହାର, ନମସ୍କାର। ମୁଇଁ ଆପଣମାନଙ୍କୁ ସମସ୍ତଙ୍କୁ ମୋର ଚ୍ୟାନେଲକେ ସ୍ୱାଗତ କରୁଛେଁ। ତ ଫ୍ରେଣ୍ଡସ୍, ଆଜି ହଉଛେ ଗୁରୁବାର, ଆଉ ଏବେକା ଟାଇମ୍ ହଉଛେ 10, ଆଉ ମୋର ଗଧା ପଧା ସରିଗଲାନ, ଆଉ ବାବୁ ଇଟା ଶୁଇଛେ ଏବେ, ଆଉ ସେ ଶୁଇଲା ଭିତରେ ଏକା ମୁଇଁ ଗାଧେଇ ଦେଲି, ଆଉ ପୂଜା ପାଠ ନି କରବାର୍ ତାଲି। ତ ଚାଲୁନ୍ ପୂଜା ପାଠ କରସି। ତ ଆଜି ମାନେ ଜଲ୍ଦି ଟିକେ ଗାଧଲି, ତ ସେଥିର୍ଲାଗି ନିକେ ଥଣ୍ଡା ଥଣ୍ଡା ଲାଗୁଛେ। ବେଲେ କାଣା କି ଆମର୍ ତଲ୍ ଘର୍ ନା, ତଲ୍ ଘର୍ ବେଲେ ପୁରା ସେ ଢବା, ଗାଁର ମାନେ ଢବା ଘର୍ ମାନେ କେନ୍ତା ଲାଗ୍ସି କି ପୁରାପୁରି ଥଣ୍ଡା ଥଣ୍ଡା, ମାନେ ହେନ୍ତା ଲାଗୁଛେ ପୁରାପୁରି। ତ ଗାଧି ଦେଲା କି ଥଣ୍ଡା ପାଏନ୍ ରୁକି ହେଇଦେଲା କି ପୁରାପୁରି ଦିହି ପୁରା ବରଫ ବାଗି ଲାଗିଗଲା। ଆଉ ଏଇଟା ଏବେ ଶୁଇଛେ। ମୁଇଁ ଠିକ୍ ଅଛେ, ପୂଜା ପାଠ କରିଦେସି, ଫେର୍ ଆପଣମାନଙ୍କର ସାଙ୍ଗେ କଥା ଲାଗୁଛେ। ଇନ ମୁଇଁ ଦେଖଉଛେ ଆପଣମାନଙ୍କୁ ବାବୁ କେନ୍ତା ଶୁଇଛେ ଯେ, ଦେଖବେ। ଦେଖୁନ୍ ଇଟା। ବେଲେ କାଣା କି ମୁଇଁ ତଲ୍ ଇଟା ବନ୍ଧାଲି କିନି, ବେଲେ ତାହାକେ ଏଟା ହେଥିଲାଗି ଖଟ୍ ଉପରେ ଏକା ଦେଇ ଦେଇଛେ ମୁଇଁ ତାହାକେ। ତ ଠିକ୍ ଅଛେ, ମୁଇଁ ପୂଜା ପାଠ କରିଦେସି। ତାପରେ ଇନ ଦେଖୁନ୍, ମୁଇଁ ଭେଜ୍ ପୁଲାଉ ବନଉଥିଲି। ତ ଏଇଟା ମୁଇଁ ପ୍ରେସର କୁକର୍ ନ ବନଉଥିଲି। ତ ଇନ ଦେଖୁନ୍, ପ୍ରେସର କୁକର୍ ନ ଘି ଚାମଚେ ମୁଇଁ ଦେଇ ଦେଇଛେ। ଆଉ ହେନ ଯେ ଗୁଟମରିଚ୍, ଲବଙ୍ଗ ଆଉ ଜିରାକେ ମୁଇଁ ଭାଜିକିରି, ତାପରେ ହେନ ଉଇଲ୍ ଦେଇକିରି କଞ୍ଚା ମିର୍ଚା ଗୁଟେ ଦେଇଥିଲି ଆଉ ହଲ୍ଦି ଦେଇକିରି ଦେଖୁନ୍ ଟିକେ ଭାଜି ଦଉଛେ। ବେଶୀ ତାକେ ନି ଭାଜିଥାଇ ମୁଇଁ। ଆଉ ଇନ ପନିପରିବା ମୁଇଁ ନେଇଥିଲି ଆଲୁ, ଫୁଲକୋବି, ଗାଜର, ବିନ୍ସ ତ ମୋର୍ ପାଖେ ସରି ଯାଇଥିଲା, ବେଲେ ବିନ୍ସ ନି ଦେଇଥାଇ। ଆପଣମାନେ ଚାହିଁବେ ବେଲେ ବିନ୍ସ ବି ଦେଇପାରବେ। ମୋର୍ ନି ଥାଇ, ମୁଇଁ ନି ଦେଇଥାଇ ଇଟା, ନାଇଁ ହେଲେ ବିନ୍ସ ଦେଲେ ବି ବଢ଼ିଆ ଲାଗ୍ସି ପୁରାପୁରି। ଭେଜ୍ ପଲାଉରେ ସବୁ ପ୍ରକାର ମାନେ ଭେଜିଟେବୁଲ୍ ପକାବେ ଆଉ କାଣା। ତାପରେ ଦେଖୁନ୍, ଇନ ପାତଲ୍ ଘଣ୍ଟା ଗୁଟେ ବି ମୁଇଁ ଦେଇ ଦେଇଛେଁ ଥରେ କେନ। ଆଉ ଇନ ପନିପରିବାରେ ଯେତ୍କି ଲାଗ୍ବା ନୁନ୍ ଦେଇ ଦେଇଛେଁ। ଆଉ ମସଲା କହେଲେ ଇନ ଜିରା ପାଉଡର ଆଉ ଧନିଆ ପାଉଡର ଆଉ କାଶ୍ମୀରୀ ଲାଲ୍ ମିର୍ଚ ପାଉଡର ଆଉ ବିରିୟାନୀ ମସଲା ଟିକେ ଦେଇଥିଲି ମୁଇଁ। ଆଉ ଅଲଗା କିଛି ବି ନାଇଁ ଦେଇଥାଇ। ଆଉ ଇନ ଦେଖୁନ୍, ଇଟା ପନିପରିବା ଟିକେ ଘାଣ୍ଟି ଦଉଛେଁ, ଯେନ୍ତା ମସଲା ଭଲସେ ଭାଜି ହେଇଯିବା। ଆଉ ତାପରେ ଇନ ଦେଖୁନ୍, ମୁଇଁ ମାନେ ଯେନ୍ ବିରିୟାନୀ ଚାଉଲ୍ ନେଇଥିଲି, ବିରିୟାନୀ ଚାଉଲ୍କେ ବୁତରା ବୁତରି ତ କିଛି ନି କରିଥାଇ, କାଏଁ ଯେ କି ମତେ ପ୍ରେସର କୁକର୍ ନ ବନାବାର ଥିଲା, ବେଲେ ମୁଇଁ ଇଟାକେ ଧୁଇ ଧୁଆ କରି ରଖିଦେଇଥିଲି, ଧୁଇକରି ରଖିଦେଇଛେଁ ତାହାକେ। କପେ ମାନେ ଅଧା କପ୍ରୁ ଟିକେ ଅଧିକା ମୁଇଁ ନେଇଥିଲି ଇଟା। ଆଉ ମାନେ ଦେଖୁନ୍, ପନିପରିବା ଟିକେ ମସଲା ମାନେ ଭାଜି ହେଇଗଲେ, ତାପରେ ମୁଇଁ ଏନ ଏବେ ଦେଇଦେମି, ଚାଉଲ୍କେ ରୁକିଦେମି, ଦେଖୁନ୍। ଚାଉଲ୍ ଦେଇ ସାରଲା ପରେ ତାପରେ ମୁଇଁ ଇନ ଟିକେ ମାନେ ଚାଉଲ୍କେ ଟିକେ ଘାଣ୍ଟି ଦଉଛେଁ, ଆଉ ଇନ ପାଏନ୍ ଦେଇ ଦଉଛେଁ। ଦେଖୁନ୍ ଏବେକା ମାନେ କପେରୁ 1.5 କପ୍ ପାଏନ୍ ଦେବେ ହେନ୍ତା ହିସାବେ। ତ ପାଏନ୍ ଦେଇକିରି ମୁଇଁ ଇନ ଲେମ୍ବୁ ଫାଲି ଏବେ ଦେମି। ଲେମ୍ବୁ ଫାଲି ଦେଲେ ଟେଷ୍ଟ ବି ବଢ଼ିଆ ଲାଗ୍ସି ଆଉ ଲଟକେଇ ନି ବି, ମାନେ ପୁରା ସେ ଯେନ୍ ନି କହେସନ୍ ଛାଡ଼ି ଛାଡ଼ି ଗୁଟା ଗୁଟା ହେଇକିରି ପୁରା ହେସି ଭାତ୍। ତ ଇନ ଦେଖୁନ୍, ଲେମ୍ବୁ ଫାଲି ଦେଇ ଦଉଛେଁ। ତାପରେ ଏବେ ଯେତେ ନୁନ୍ ଲାଗ୍ବା ଇନ ଦେଇଦେମି। ନୁନ୍ ଦେଇକିରି ଇଟାକେ ହାଇ ଫ୍ଲେମ୍ ନ ପୁରାପୁରି କୁକର୍ ନ ତିନିଟା ସିଟି ଆସବାର୍ ତକ୍ ଦେମି। ତାପରେ ଛାଡ଼ିଦେମି। ତାପରେ ଖୁଲ୍ଲା ପରେ ଦେଖୁନ୍, ଏନ୍ତା ହେଇଥିଲା ପୁରାପୁରି, ଆଉ ବହୁତ ହି ବଢ଼ିଆ ଲାଗୁଥିଲା, ପୁରା ବହୁତ ଟେଷ୍ଟି ଲାଗୁଥିଲା ଏଇଟା। ଦେଖୁନ୍, ହେନ୍ତାରେ ବନାବେ, ବହୁତ ବଢ଼ିଆ। ସବୁ ପନିପରିବା ବି ପଡ଼ଲା। ଆଉ ଯେ ଆପଣମାନେ ଚାହିଁବେ ବେଲେ ବଡ଼ ଛୁଆମାନଙ୍କୁ ବି ଦେଇପାରବେ। ମିର୍ଚା ମସଲା ଟିକେ କମ୍ ଦେବେ, ତାହା ମାନେ ବଡ଼ ଛୁଆମାନେ ବି ଖାଇପାରବେ। ତାପରେ ଇନ ଦେଖୁନ୍, ଇଟା ମୁଇଁ ବାବୁକୁ ଇଟା ଶୁଉଥିଲି ସନ୍ଧ୍ୟା ଟାଇମ୍ ନ। ଇଟା ସେ ସେରେଲାକ୍ସ ଫେରେଲାକ୍ସ ଖାଇଥିଲା, ତ ଇଟା ଗୀତ ଗାଇକିରି ଶୁଉଥିଲି ବୋଲେ ଇଟା ଭିଡ଼ିଓ ବନେଇଥିଲି, ଦେଖୁନ୍। ତୋ ମା ଯାଇଛି ଗାଈ ଚରେଇ, ଆ ଆ ରେ ବାଇ ଚଢ଼େଇ। ତୋ ମା ଯାଇଛି ଗାଈ ଚରେଇ। ଗହୀର ବିଲରୁ ଆଣିବ ବେଲ, ଗହୀର ବିଲରୁ ଆଣିବ ବେଲ, କୋଳରେ ବସେଇ କରିବ ଗେଲ, ଆ ଆ ରେ, ଆ ଆ ରେ ବାଇ ଚଢ଼େଇ। ତୋ ମା ଯାଇଛି ଗାଈ ଚରେଇ, ଆ ଆ ରେ ବାଇ ଚଢ଼େଇ, ଆ ଆ ରେ ବାଇ ଚଢ଼େଇ, ତୋ ମା ଯାଇଛି ଗାଈ ଚରେଇ, ଗହୀର ବିଲ। ତାପରେ ଆଗକେ ଆପଣମାନେ ଭିଡ଼ିଓ ନ ଦେଖିବେ, ମୋକ୍ଷିତର ବାପା କେନ୍ତା ଆମେ ସେ କାନ୍ଥ ଘଣ୍ଟା ମାନେ ନିକେ ଘଡ଼ିରେ ମାନେ LED light use କରିକିରି କେନ୍ତା ହିସାବେ ଗୁଟେ ସାଧା ନର୍ମାଲ ଘଡ଼ିକେ ମାନେ ସେ ଲାଇଟିଂ ଘଡ଼ି, ଲ୍ୟାମ୍ପ ଟାଇପ୍ର ମାନେ ଘଡ଼ିରେ କନଭର୍ଟ କରିବେ ଯେ ଦେଖିବେ ଆଗକେ। ତ ଇନ ଦେଖୁନ୍, ଗୁଟେ ବ୍ୟାଟେରୀ ହୋଲ୍ଡର ଇଟା ଅଛେ। ବ୍ୟାଟେରୀ ହୋଲ୍ଡରରେ ଇନ ଗୁଟେ ନେଗେଟିଭ୍ ପଜିଟିଭ୍ ଇନ କନେକ୍ସନ୍ ଦେଇକିରି ଦେଖୁନ୍, ମାନେ ହେନ ଏଇଟା ମାନେ ସେ ଯେନ୍ ଚାର୍ଜେବୁଲ୍ ବ୍ୟାଟେରୀ ଯେନ୍ ନି ଥିସି। ଏଟା ଦେଖୁନ୍, ଏଟା ଚାର୍ଜେବୁଲ୍ ବ୍ୟାଟେରୀ ଗୁଟେରେ ଏଟା ଲଗେଇକିରି ଦେଖୁନ୍ କେନ୍ତା ହିସାବେ କରୁଛନ୍ ଏଟା। ଆଉ ବହୁତ ସହଜିଆ, ହେନ ଗୁଟେ ବ୍ୟାଟେରୀ ହୋଲ୍ଡର ନ ଲଗେଇଦେବେ ବ୍ୟାଟେରୀକେ, ଆଉ ଗୁଟେ ଖାଲି LED ଲାଇଟ୍ଟେ ଖାଲି ଆପଣମାନଙ୍କୁ ଏକ୍ସଟ୍ରା ଲଗାବାର୍ ଲାଗି ପଡ଼ବା। ତ ମାତ୍ର 10 ଟଙ୍କାରେ ଏଇଟା ହେଇଯିବା। ଦେଖୁନ୍, LED light ତ କେତେ ଟଙ୍କା ଟିକେ, 2 ଟଙ୍କା ପଡ଼ବା। ଆଉ ଏଇଟା କଲରିଂ ବାଲା ଲାଇଟ୍ ଏ, RGB colour ବାଲା, ମାନେ ଆମର LED ଲାଇଟ୍ଟା ଦେଖୁନ୍। ଦୁଇଟା ପ୍ଲସ୍ ମାଇନସ୍ ଥିସି ନା ଛୋଟ ହେବା। ଦେଖୁନ୍, କେତେ ବଢ଼ିଆ ସୁନ୍ଦର ଜଲୁଛେ, ରେଡ୍, ଗ୍ରୀନ୍, ବ୍ଲୁ। ଆପଣମାନେ ଚାହିଁବେ ବେଲେ ଇତାକେ ମାନେ ଚାର୍ଜରରେ ବି କନେକ୍ଟ କରିପାରବେ। ଆଉ ଅନ୍ଧାରେ ବି ଦେଖୁନ୍, ଘଡ଼ି ଦେଖିପାରବେ ଇଟା, ମାନେ ଇଟା ମାନେ LED light ଜଲଲେ। ଆଉ ଇଟା ସନ୍ଧ୍ୟା ଟାଇମ୍ ଥିଲା କାଲିକା, ଆଉ ମୁଇଁ ଇଟା ଆଲୁ ଭେଣି ମାନେ ଭାଜୁଥିଲି ଦେଖୁନ୍। ତ କମ୍ ତେଲରେ କେନ୍ତାରେ ଭାଜୁଛେଁ ଦେଖୁନ୍। ପହଲା ଟିକେ ତେଲ୍ ଦେଇଦେଲି, ସୁରଷୋ ଦେଇଦେଲି, ତାପରେ ଭେଣିକେ ଧୁଇକିରି କାଟିକିରି ଇନ ଟିକେ ଭାଜି ଦଉଛେଁ। ଭେଣିରୁ ଟିକେ ଭାଜି ହେଇଗଲେ ସେ ଘେଙ୍ଗଲ୍ ଟାଇପ୍ର ଯେନ୍ ଥିସି ସେଟା ପଲାବା। ତାପରେ ହେନ ଗୁଟେ ସାଇଡ୍ କରିଦେମି ଆଉ ଆଲୁ ଗୁଟେ ଦେଇଦେମି ହେନ ଦେଖବେ। ଆଲୁ ଦେଇକିରି ଉଇଲ୍କେ ମୁଇଁ ଉପରୁ ଏକା ଦେମି, ମାନେ କାଣା କି ଭେଣିକେ ଆଘୁ ନି ଦେଲେ ଭେଣି ଟିକେ ଘେଙ୍ଗଲ୍ ଟାଇପ୍ର ଥିସି, ତ ସେଥିର୍ଲାଗି ଉଇଲ୍କେ ମୁଇଁ ପଛେ ଦେମି। ଆଉ ତାପରେ ପାତଲଘଣ୍ଟା ଗୁଟେ ଦେଇଦେମି। ଆଉ ଢାପେ ସେଟା ସିଝିଯିବା। ଆଉ ଇନ ମସଲା ବେଲେ ଧନିଆ ପାଉଡର ଟିକେ ଖାଲି ଦେଇଥିଲି ମୁଇଁ। ଆଉ ଏନ୍ତା କରି ଭେଣି ଭାଜବେ, ବହୁତ ହି ବଢ଼ିଆ ଲାଗ୍ସି ବି ଦେଖବେ। ତ ଦେଖୁନ୍, ଇଟା ମୁଇଁ ରାତିରେ ଇଟା ଭାତ୍ ଦାଏଲ୍ ମୋର୍ ହେଇଯାଇଥିଲା ନ, ଦାଏଲ୍ଟା ସିଆଡ଼େ ବସିଥିଲା, ଆଉ ଭାତ୍ ମୁଇଁ ରାନ୍ଧି ସାରିଥିଲି ନ ଇଟା। ଆଉ ଇଟା ଭେଣି ଭଜା କରିଦଉଥିଲି। ଆଉ ଇ ପାତଲଘଣ୍ଟା ଭାଜି ଦେଇଥିଲି ଖାଲି ଇନ ରାତିନ। ଆଉ ମୁଇଁ ଇଟା ରନ୍ଧା ବଢ଼ା କଲା ବେଲେ ମୋକ୍ଷିତର ବାପା ବାବୁକେ ଧରିଥିଲେ, ଖେଲଉଥିଲେ ବେଲେ ମୁଇଁ ଇଆଡ଼େ ରାନ୍ଧି ରୁନ୍ଧା ଦଉଥିଲି ଇଟା। ଆଉ ଇଟା ପାଖାପାଖି ହେଇଥିଲା ନ ଟାଇମ୍, ମାନେ 8, 8:30 ପାଖାପାଖି ହେଇଥିଲା ନ। ଆଉ ଆଜିର ବ୍ଲଗ୍ ନ ଏତ୍କି ନ, ଇ ଭିଡିଓଟାକେ ମାନେ ଇନ ଏକା ରଖମା ନ, ଆଉ ତ ଆଗକେ ମୁଇଁ କିଛି ବ୍ଲଗ୍ ନି ବନେଇଥାଇ ନ। ତାପରେ ଖାଇ ପିଇଥିଲୁ ଆମେ, କରିକିନା ମଜାମଜି ମୁଇଁ କରିଥିଲି। ତାପରେ ଏତକର୍ ଶୋଇଥିଲୁ ନ। କାଏଁ କି ବାବୁ ବି ମାନେ ନି ଶୋଇବାର ତକ୍ ଲେଟ୍ ତକ୍ ଚେତିଥିସି, ଆମେ ମାନେ ଶୋଇଲେ ଯାଇକିରି ସେ ବି ଶୋଇସି ସାଙ୍ଗେ। ବେଲେ ହେଥିର୍ଲାଗି ଜଲ୍ଦି ମୁଇଁ ଖୁରି ଗିନା ପାତି ଧୁଇକିରି ଜଲ୍ଦି ମାନେ ଖାଇ ପିଇକିରି ଏନ୍ତା ମାନେ ଶୋଇ ଯାଇଥିଲୁ ନ। ଯଦି ମୋର୍ ଭିଡିଓଟା ଆପଣମାନଙ୍କୁ ପସନ୍ଦ ଲାଗବା, ତ ପ୍ଲିଜ୍ ଭିଡିଓକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ଆଉ ଯେନ୍ ମାନେ ବି ଚ୍ୟାନେଲରେ ନୂଆ ଅଛନ୍, ପ୍ଲିଜ୍ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରବେ ଆଉ ନୋଟିଫିକେସନ୍ ବେଲ୍କେ ବି ଅନ୍ କରିଦେବେ।